ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୁଇଁ ନମିତା ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ନମିତା ସମ୍ବଲପୁରୀ ବ୍ଲଗ୍‌କେ। ଆଉ ଆଶା କରୁଛେଁ ଯେ ଆପଣମାନେ ସମସ୍ତେ ବହୁତ ବଢ଼ିଆ ଥିବେ ଆଉ ମୁଇଁ ବି ଭଲରେ ଅଛେଁ। ହ୍ୟାଲୋ ଫ୍ରେଣ୍ଡସ୍, ଇଟା କାଲିର ଭିଡିଓ ଏ। ମୁଇଁ ଇଟା ସକାଲୁ ଗାଧେଇ ଆସିକରି କିନି ମେକଅପ୍ ହଉଥିଲି, ମେକଅପ୍ ସାରିଥିଲି ନ। ଆରୁ ମୁଇଁ ସେଟା ପୁରା କାଟିନେଲି। ଆର୍ ତାର୍ପରେ ଏନୁ ମୁଇଁ ମାଖି ମୁକା କରି ଆସ୍ଲି, ଆଉ କଥା ଲାଗିମି ବୋଲୁଥିଲି। ଆଉ ଆଜ୍ଞା କାଁ କରି ଡାକ୍ଲେ ବେଲେ କିନି ମୁଇଁ ସେଟା ବନ୍ଦ କରିନେଇକରି ପଲାଲି। ଆର୍ ଇଟା ହଉଛେ ଆଜିର ଭିଡିଓ, ଯେନ୍ଟା କି 3-4 ବଜେର ଭିଡିଓ ଏ, 4 ବଜେର। ଏଟା ଘର୍ ଦୁଆର୍ ସବୁ ସଫା ସୁତରା ଚାଲିଥିଲା। ଆଉ ମୁଇଁ ଇନ ଘର୍ ଦୁଆର୍ ସବୁ ସଫା ସୁତରା କରୁଥିଲି। ଆଉ 3-4 ଦିନ୍ ହେଲାନ ବି ଭିଡିଓ ବି ନାଇଁ ବନାବାର୍। ଦିହି ତ ଭଲ୍ ନାଇଁ ରହେବାର୍, କେତେବେଲେ ଜର୍ ହଉଛେ, କେତେବେଲେ ମୁଡ଼୍ ଦୁଖଉଛେ, ଏନ୍ତା ହଉଛେ ନ। ସେଥିର୍ଲାଗି ବୋଲିକରି ମୁଇଁ ଭିଡିଓ ଟିକେ ନାଇଁ ବନାବାର୍। ଆଉ ଏଇଟା ଇନୁ ସବୁ ସଫାସଫି କରିନଥିଲି ଘର୍ ସଫାସଫି କରିନଥିଲି, କପଡ଼ା ଧୁତି ବି ନୂଆଖାଇ ଲାଗି କଚା କଚି ଚାଲିଛେ, ଘର୍ ଦୁଆର୍ ସଫେଇ ଚାଲିଛେ। ତାପରେ ଏନୁ ମୁଇଁ ସବୁ ସଫା କରି ବନ୍ଧେଇ ଆନିକି ଏଟା ବାରଣ୍ଡା ଘର ଏଟା ସବୁ ପୁରା ବନ୍ଧେଇ ନଉଥିଲି। ଏଟା ଯେନ୍ଟା ବାରଣ୍ଡା ଅଛେ, ସେନୁ ବି ଟିକେ ବନ୍ଧେଇ କରି ନେଇଯାଉଥିଲି। ଆରୁ ଏଟା ବେଲୁ ବେଲିଆ ଚାହା ନାସ୍ତା, ତାର୍ମାନେ ଭାତ୍ ରାନ୍ଧ୍ଲା ବେଲର୍ଟା ଟିକେ ଖାଲି ମୁଇଁ ଟିକେ ଟିକେ କରି ନେଇଛେଁ। ଆପଣମାନଙ୍କୁ କେନ୍ତା ଲାଗ୍ବା ଯେ ମତେ କମେଣ୍ଟ କରିକରି କହେବେ। ନାଇଁ କରବାର୍ ଅପେକ୍ଷା ନ ହେତ୍କି ହେଲେ କରସିଁ ବୋଲିକରି ଭାବ୍ଲି ଆର୍ ଆଜିର୍କା କରିଛେଁ ମୁଇଁ। ଏଇଟା ମୋର୍ ଭାତ୍ ହେଇଯାଇଥିଲା ନ ବେଲେ ମୁଇଁ ଇନୁ ଗାଲି ନଉଥିଲି। ଆଉ ମୋର୍ ଯେନ୍ ରନ୍ଧାରଟା ନାଇଁ ଥିଲା କେଁ ଆଗରୁ, ଟିକେ ତଲ୍ ହେଇକରି ଥିଲା ବେଲେ ଏଇଟା ଫେର୍ ନୂଆ ହିସାବେ ମୁଇଁ କରି ନେଇଛେଁ। ବେଲେ ଇଟା ଉଟି ଦେଇକରି କିନି ପଥର୍ ମାନେ ଥିଲା, ଛତ୍ ପାତ୍ଲା ବେଲର୍ ପଥର୍ ମାନେ ଥିଲା ବେଲେ କିନି ସେଟାକେ ମୁଇଁ ଇଟା ଦେଇନେଲି ଆରୁ ପୁରା ହେଟା ଲମେ ଲମ୍ କରି ନେଇଛେଁ। ପଥର୍ ମାନଙ୍କୁ ଦେଇ ନେଇକରି ପେପର୍ ବି ଅନି ବୁଲଛେଁ। ଆଜ୍ଞାକୁ ଯେ ପେପର୍ ଆନି ନେଇଛନ୍, ବାକି ଦେବାର୍ ଲାଗି ମତେ ଟିକେ ଥାଉ ନାଇଁ ଦିଅନ ବୋଲଛେଁ, ଆର୍ ଫେର୍ ବୋଲଛେଁ କିନି ଦେଇନେଲେ ୱେନ୍ ଦିସ୍ବା ବି ବୋଲୁଛେଁ। ଆଉ କିଚେନ୍ ପେପର୍ ମିଲବା କେଁ ଅନି ବୋଲି ମୁଇଁ ବୋଲୁଛେଁ। ଆନ୍ଲେ ଲଗାବାର୍ଟା ବି ଦେଖାମି। ବାକି ଇହାନି ନୂଆଖାଇ କବାର୍ର ଲାଗି ବୋଲିକରି କିନି, କିଛି କରବାର୍ କେ ଟିକେ ନୂଆଖାଇ କବାର୍ଟା ଟିକେ ଜହ ଭିଡ଼୍ ଭାଡ଼୍ ହେସି, କପଡ଼ା ଧୁତି ପୁରା ସବୁ ସଫା ସୁତରା କରବାର୍ କେ ପଡ଼୍ସି କିନି, ସେଥିର୍ ଲାଗି ବୋଲିକରି। ଆଉ ଏଇଟା ଭାତ୍ ହେଇଗଲା। ଇନୁ ମତେ ତ ଏନ୍ତା 4 ବଜେ ଆଡ଼କେ ଚାହା ଟିକେ ନାଇଁ ପିଇଲେ ଭଲ୍ ନାଇଁ ଲାଗେ ବେଲେ ଏଇଟା ଦେଲ୍ ପାଏନ୍ ବସେଇଥିଲି ଆଉ ଉତରେଇ ନେଲି ଆରୁ ଚାହା ଟିକେ ବସାଲି। ଆଉ ଏଇଟା ଅଦା ଟିକେ ଚୁପି ନେଇକରି ଦେଇନେଲି। ଆଉ ଚାହାଟା ପିଇଲେ ଭଲ୍ ଲାଗ୍ସି। ତାର୍ପରେ ଇନୁ ଚାହା ବନେଇ ନେଇକରି କିନି ଏଇଟା ଦାଏଲ୍ ଉଇଲ୍ ପାତଲ୍ଘଣ୍ଟା କରି କରି ଲଗେଇ ନଉଥିଲି। ଲଗେଇ ନେଲି ଆରୁ ତାର୍ପରେ ମୁଇଁ ସବୁ ଇନୁ ଲଗେଇ କରି ପ୍ରେସର୍ କୁକର୍ ତ ବସେଇ ନେଇଥିଲି। ପ୍ରେସର୍ କୁକର୍ ନ ବସେଇ କରି ଇଟା ମୁଇଁ ଟିକେ ବେଲହ ବେଲିଆ ନାସ୍ତା କରବାର୍ ଲାଗି ଯାଉଥିଲି। ଏଇଟା ଚାହା ଗିନାଟାକେ ଆନିଥିଲି ଆର୍ ଗୁଟେ ପ୍ଲେଟ୍ଟାକେ ମୁଢ଼ି ଆରୁ ସକାଲର୍ ଆଲୁ ଚନାରଟା କରିଥିଲି। ବେଲେ ଦୁହି ଜଣଙ୍କର୍ ଲାଗି ରାନ୍ଧବାର୍ ଲାଗି କରିଥିଲି, ଆର୍ ସେମାନେ କେନ୍କେ ଗୁଟେ ଗଲେ ବେଲେ ମୁଇଁ ନାଇଁ ଖାଏଁ, ମୋର୍ ଲାଗି ନାଇଁ ରାନ୍ଧବ ବୋଇଲେ ବେଲେ କିନି ମୁଇଁ ଆର୍ ତାକର୍ ଲାଗି ନାଇଁ ରାନ୍ଧିନୁ। ବେଲେ ମୋର୍ ଲାଗି ଏକ୍ଲା ରାନ୍ଧ୍ଲି ବେଲେ ମତେ ତୁନ୍ଟା ବେଶୀ ହେଇଗଲା। ଚନା ଆଲୁ ଶୁଖା କରି ଭାଜିଥିଲି। ବେଲେ ମୁଇଁ ଭାତ୍ ଖାଇଥିଲି ଆର୍ ଫିର୍ ବି ଥିଲା ବେଲେ କିନି ଏନ୍ତା ଆଲୁ ଚନା ହେନ୍ତାଟା ମାନେ କିନି ମୁଢ଼ି ଥି ମିଶେଇକରି ଖାଇଲେ ଭଲ୍ ଲାଗ୍ସି। ବେଲେ ସେଟା ଚାହା ଟିକେ ଆନ୍ଲି ଆର୍ ହେଟା ମୁଢ଼ି ଥି ସାନିକରି ଖାଉଥିଲି, ଦାଏଲ୍ ବସେଇ ନେଇଥିଲି ଆଉ। ବେଲେ ଇଥର ବଜାର୍କେ ବି ନାଇଁ ଯାଇ ଆଜ୍ଞା, ତାକର୍ ସେ ରିଭର୍ସାଲ୍ ଚାଲିଥିଲା ବେଲେ ସେନ୍କେ ଯାଇଥିଲେ। ବେଲେ ଏନେ ଥେଇ ବେଲେ ବଜାର୍ନୁ କିଛି କିଛି ବି ନା ଆନି, ବଜାର୍ ନା କରି ବେଲେ କିନି ଏନ୍ତେ ଘରେ ଇଟା ସେଟା କରି ରାନ୍ଧି ନଉଛେଁ। ତାର୍ ପରେ ଇଟା ଫିରି ଅଧାଟିଆ ଚାହା ପିଇଥିଲି। ଆଉ କାଣା ଗୁଟେ କର୍ବାର୍ ଲାଗି କଲି ବେଲେ କିନି ଇନୁ ଅଧା ଥୋଇ ନେଇଥିଲି। ଆରୁ ଇଟା ସେଟା ଗରମ୍ ଥିଲା ବେଲେ ଏଟା ଫୁକି ଫୁକି ମୁଇଁ ପିଉଥିଲି। ବେଶୀ ଗରମ୍ରଟା ତ ପିଇ ନାଇଁ ହୁଏ। ତାର୍ ପରେ ଇନୁ ମୁଇଁ ଦେଲ୍ ପଢ଼ିଯିବାର୍ ଲାଗି ଯାଉଥିଲି ଲିସିଙ୍ଗା ପତର୍ ନେଇ, ଯେନ୍ଟା କି ଲେଥା ପତର୍। ଏଇଟା ଆମର୍ ଘରର୍ ବାଟ୍ ମୁହଁନୁ କିନି ସବୁ ଗଛେ ଦୁଇ ଗଛ୍ ଲେଖା ଦିଆ ହେଇଛେ। ବେଲେ ଇନୁ ତେହେରୁ ଇଟା ଆନିକରି କିନି ପଡ଼ଝି ନଉଥିଲି ଦେଲ୍‌କେ। ଦେଲ୍‌କେ ପଡ଼ଝି ନେଲି। ଆର୍ ସକାଲେ କିନି ବଢ଼ିଟେ ଆଲୁ ସିଝେଇଥିଲି, ଚନା ସିଝେଇଥିଲି ବେଲେ କିନି ସେ ଆଲୁ ଚନା ସବୁ ଥିଲା, ଅଧା ରାନ୍ଧିଥିଲି ଆର୍ ଅଧା ଥିଲା ବେଲେ କିନି ମୁଇଁ ଆଉ ଦାଏଲ୍ ରାନ୍ଧିଥିଲି ଆଉ ବନ୍ଧା ବି ଟିକେ ବାଗିର୍ ଥିଲା। ବେଲେ ଏଇଟା ଦାଏଲ୍ ପଡ଼ଝି ନେଲି ଆର୍ ତାର୍ ପରେ ଆଲୁକେ କିନି, ସେ ଆଲୁ ଖଣକକେ କିନି କଞ୍ଚା ମିର୍ଚା ଗୁଟେ, ଉଇଲ୍ ଗୁଟେ, ନୁନ୍ ଥୁ ଚିଟକି ନେଲି। ଚିଟକି ନେଲି। ଆରୁ ହେଟା ଭିଡିଓ ଏଣ୍ଡ କରବାର୍ ପୂର୍ବରୁ କିନି ଏଇଟା ସେ ପାଏନ୍ ଦେଇ ଦେନି, ବନ୍ଧା ଟିକେ ସିଝେଇ ନେଇଥିଲି, ସନ୍ତୁଲି ନେମି ବୋଲିକରି। ଆଉ ଏଇଟା ବନ୍ଧା ଲଗେଇ ନଉଥିଲି। ଏଟା କାଲିର ଭିଡିଓରେ ଯେନ୍ଟା ତାର୍ ମାନେ ରାତିରଟା ଖାନା ପିନା ଜାଣା ବି ହେବା କିନି କାଲିର ଭିଡିଓରେ ଯିବା। ଆରୁ ଆଜିର ଭିଡିଓରେ ଏଇଟା କିନି ସେ ଆଲୁରଟା ଏଇଟା।